So friends, hi, welcome to our YouTube channel Ashwini Bani Vlogs. ଆଉ ଆଜିକା ଦିନ ହେଇଗଲା ବୁଧବାର, ସବକର୍ ଚିକେନ୍ ଖାଇବାର ମନ ହେଇଗଲା। ତ ମାନିର ପ୍ରିପାରେସନ୍ ଅଛେ ଚିକେନ୍ ବନାବାର। ଯୋଉ ଦେଖମା କେନ୍ତା କେନ୍ତା ବନଉଛେ ମାନି ଚିକେନ୍। ସେଠି ବାଜିଗଲା କୁକର୍ ଇଆଡ଼େ, ଆଉ ଗୋଟେ କୁକର୍ ସେଟା ରେଡି ହେଇଗଲାନ। ମାନି ବନାବା ଇଆଡ଼େ ଚିକେନ୍। ସୋ ଫେର୍ ଦେଖମା ଏଇଟା କେନ୍ତା କେନ୍ତା ଲଗାଲା ମାନି, କାଣା ଲଗେଇଛେ ଯେ, କାଣା ଲଗେଇଛୁ ଇତି? ପହଲା ତ ତେଲ୍, ତାପରେ ତେଜ ପତର, ତାପରେ ଜିରା, ତାପରେ ପିଆଜ। ହଁ। ଏଟା ପିଆଜ ହେଇଗଲାନ, ଏବେ ମସଲା ଦେମା। ସବୁ ହେଲା କେଁ? ରେଡି, ମସଲା ହେଲାନ। ଦେଖ। ଏବେ ଟମାଟର ଆଉ ଦେମା। ଆଉ କାଣା ଦେବୁ ତାପରେ? ତାପରେ ନୁନ୍ ଟିକେ ଦେଇଦେମା, ସିଝବା। ତାପରେ ଏଟା ସିଝବାର୍ ଲାଗି ଟିକେ ଢାପି ଦେମା। ଅଧା ହେଲାନ, ସିଝବାର୍ କେ ଆଉ ଟିକେ ଲାଗବା। ସୋ ଫ୍ରେଣ୍ଡସ୍, ଏଟା ହେଇଗଲାନ, ଅଧା ସିଝଲାନ ବୋଲ ତ। ଏଟା ଇହାନି ମସଲା ମାନେ ଦେମା। ପହଲା ଧନିଆ ଗୁଣ୍ଡ, ତାପରେ ଜିରା, ତାପରେ ପହଲା ଏଟା ଚିକେନ୍ ମସଲା ଟିକେ, ତାପରେ ପଛେ ଟିକେ ଫିର୍ ଦେମା। ଇଟା ସବୁ ଛୋଟିଆ ମୋଟିଆ ମସଲା ମାନେ ଟିକେ ଟିକେ ଦେଇଦେଲେ ହେଇଯିବା। ତ ଫ୍ରେଣ୍ଡସ୍, ଇଟା ହେଇଗଲାନ। ଏବେ ଇନ ଦେମା ଚିକେନ୍। ତ ଚାଲୁନ୍, ଚିକେନ୍ ଦେମା। ଆସିଗଲା ଆମର୍ ଚିକେନ୍। ଆଉ କାହା କାହାକେ ଟିକେ ଚିକେନ୍ ଭଲ୍ ଲାଗ୍ସି ଯେ କମେଣ୍ଟ କରବେ, ଆଉ କେନ୍ତା ହେଇଛେ ଯେ ବତାବେ। ତ ଏଟାକେ ପହଲା ଏନ୍ତା ସବୁକେ ମିକ୍ସ କରିଦେମା। ସୋ ଫ୍ରେଣ୍ଡସ୍, ଏଟା ଥାଉ, ଏଟା ଟିକେ ସିଝୁ। ସୋ ଫାଇନାଲି ଗାଇସ୍, ଆମର ଚିକେନ୍ ରେଡି ହେଇଗଲାନ। ମାନି ରାନ୍ଧି ସାରଲାନ। ଆଉ ସେନ ବାବୁ କାନ୍ଦଲା ଯେ ପଲେଇଗଲା। ଆଉ ଦେଖମା ତାର ଫାଇନାଲ୍ ଲୁକ୍ କେନ୍ତା ଦିଶୁଛେ ଯେ। ଓ, ବଢ଼ିଆ ଦିଶୁଛେ। ତ ଫ୍ରେଣ୍ଡସ୍, ଏତ୍କି ଦେଖମା ଆଜିର ବ୍ଲଗ୍। Okay, bye.